Hello and welcome back to my YouTube channel. ଆଉ ମୋର୍ ନାଁ ସଂଗ୍ରାମ। ଆଉ ବହୁତ ଦିନ ବାଦ ଭିଡ଼ିଓ ନେ ଆସୁଥିଲି, ଆପଣମାନେ ଜାଣୁଥିବେ, ଦେଖୁଥିବେ। ବଟ୍ କିଛିଟା ପ୍ରୋବ୍ଲେମ୍ ବେଲେ ଆପଣମାନେ ବି ସେ ପ୍ରୋବ୍ଲେମ୍ ଜାନିଛନ୍ ଯେ ମାଇକ୍ର ଇସ୍ୟୁଟା ସବୁବେଲେ ଥିଲା। ବଟ୍ ମୁଇଁ ସେ ମାଇକ୍ ଆଡାପ୍ଟରଟେ ଆଉ ଯେତେବେଲେ ମାଇକ୍ରୋଫୋନ୍ଟେ ଘିନିଲି କି ମାଇକ୍ଟେ ଘିନିଲି, ସେତ୍କି ବେଲାକେ ଦୁଇଟା ଯେତେବେଲେ ଯୁଡ଼ିଲି, ଆଉ ଇ ସାଙ୍ଗେ ସାଙ୍ଗେ ଭାବଲି କି ଆଜି ରାୟଗଡ଼ ଯିବାର ଅଛେ। ରାୟଗଡ଼ ଯିବାର ଅଛେ ବେଲେ ଭାବଲି କି ଗୁଟେ ମୋଟୋ ବ୍ଲଗିଂଟେ ବି ହେଇଯାଉ। ଆଉ ତ ଘରୁ ବାହାରି ନାଇଁ ହେବାର୍ ଏନ୍ତା ନିଜର୍ ହିସାବେ ବେଲେ ଦେଖ୍ସି ଗୁଟେ ବ୍ଲଗିଂଟେ ହେଇଯିବା ବଲି। ଆଉ ଆଜି ଏଟା ବାହାରଲି ବ୍ଲଗିଂ କରବାର୍ ଲାଗି। ରାୟଗଡ଼ ଯିବାର ଅଛେ, ଆଉ ଇଆଡ଼କେ କେନ୍ତା ଆସ୍ଲ ବୋଲିକରି ଭାବୁଛେ ଯଦି, ବେଲେ ସୁଶାନ୍ତକେ ତାର୍ ଗାଁରୁ ତାହାକେ ନେଇକରି ଯିବାର ଅଛେ। ଆଉ ଆମେ ଚାରିଟା ସାଙ୍ଗ ହେଇକରି ଯାଉଛୁଁ, ଚାରି ଜଣ। ବାକି ସେମାନେ ଆମକୁ ବରଗଡ଼ରେ ଭେଟ୍ ହେବେ। ଆମେ ବରଗଡ଼ ପହଞ୍ଚିଗଲୁ ଭୁବନେଶ୍ୱର। ଆଉ ସେ ଦୁଇ ଲୋକ ବୋଧେ ଏନୁ କେନ୍ତି ଯିବେ। କାଇଁ ବୋଇଲ? କଲ୍ କର, କଲ୍ କର। ସୋ, ଆମେ ଫ୍ୟାକ୍ଟ୍ରି ତକ୍ ଆସିଗଲୁନ, ବଡ଼ଡୋଲ୍ ଛକ୍। ଆଉ ସେ ସୁମିତକେ ଭେଟବାର ଥିଲା ବଡ଼ଲି ଛକ୍ ନେ, ବଟ୍ ସେ ଠକି ଠୁକା କରି ଆମକୁ ଆଗକେ ପଲେଇ ଆଇଲେନ ବୋଲେ, ଦେଖଲା ବେଲେ ତାର୍ ପଛେ ଥିଲା, ଆଉ ଟିକେ ଆଗକେ ଚାଲି ଯାଇଛେ ଆଦେ। ଆଉ ଏଇଟା ସୁଶାନ୍ତ ଭାଇ, ଟିକେ ମାସ୍କ ଲଗା ଭାଇ, ଦେଖିବେ ଲୋକ୍ ଇଏ। ଏଇଟା ସୁଶାନ୍ତ। ହଁ, ଆଉ ଆଗକେ ଯାଉଛୁଁ, ତାପରେ ସୁମିତ ସାଙ୍ଗେ ଭେଟ୍ ପଡ଼ଉଛୁଁ। ଆଉ ସୁମିତ ଆଉ ତାର୍ ସାଙ୍ଗକେ ଆସୁଛନ୍। ପେସନ୍ ପ୍ଲସ୍ ନଉଛନ୍। ଦେଖ, ଆମର୍ ଭାଇ ସମସ୍ତେ ହେଲମେଟ୍ ପିନ୍ଧୁଛୁ ଆମେ। ପ୍ରାଇମେରୀ ଆମର୍ ସେଫ୍ଟି ଅଛେ ସମଙ୍କର। ଆଉ ଏଟା ସୁମିତ ଭାଇ, ଆଉ ତାକର୍ ସାଙ୍ଗ। ହ୍ୟାଲୋ କର ବୋ ଟିକେ। ଆଗାଡ଼ିକେ ଗଲେ ଟିକେ ନାସ୍ତା ଫାସ୍ତା କର୍ମା। ଦେବାର କଥା କି ନାଇଁ? ବଡ଼ଗଡ଼କେ ଆସିଲୁ। ଆଉ ଏଇଟା ସୀମା ସିଆଡ଼େ, ଏଇଟା କେନ୍ ନଦୀଟେ ଆଏ କି ଜୋରଟେ, ଆଉ ଏ ତାର୍ ମଝିରେ ସେ ଫାଲେ ଅଛେ ଓଡ଼ିଶା, ଆଉ ଏ ଫାଲେ ଅଛେ ଛତିଶଗଡ଼। ଆଉ ପହଞ୍ଚିନୁ ଏଇଟା। ଟିକେ ଏକ ଉକା କରମୁ। ସାଇଲେନ୍ସର ନୁନୁଟା ଗୁଟେ। ଛତିଶଗଡ଼ ବର୍ଡର ଏଣ୍ଟ୍ରି କଲୁ। ଆଉ କଲୁ। ଆରେ, ଇହାଦେ ବାହାରୁଛୁ। ସରିଆକେ ଆସିଗଲୁନ। ଆଉ ପଛଆଡ଼େ ଗୁଟେ ବଢ଼ିଆ ରିଆକ୍ସନ୍ ମିଲଲା ଯେ ମହାନଦୀ ସେତୁ ଆସିଗଲା। ସରିଆ ଡେଗଲୁ ଆଉ ଯେ ମହାନଦୀ ସେତୁ ଦେଖା ଲାଗୁଛେ, ସେ ପ୍ରିଭିୟସ୍ ଆଉ ଆଡ଼େ ରାସ୍ତା ଦେଖା ହେଇଥିଲା। କହୁଛେ ଭିଡ଼ିଓ କର, କହୁଛେ। ମହାନଦୀ ତାପରେ ଆମେ ସବୁ ଆସିଲେ ଯିମୁ, ଯେତେବେଲେ ଖୁଲ୍ଲା ବେଲାକେ ସେ ବାଟେ ଯିମୁ, ସେ ବାଟେ ହେଲା ଆମେ ଦେଖାମୁ, ସେ ବାଟେ ଯିମୁ। 60ରେ ଥାଇକରି, 60-70ରେ ଥାଇକରି କଡ଼ା ଭଗଉଥିବ ନି, ମହାନଦୀ ସେତୁନୁ। କଡ଼ା ଭଗେଇ। ଦେଖ, ଫେର୍ କ୍ରସ୍ କରେ, ଫେର୍ କ୍ରସ୍ କରେ। ଭାଇ, କଡ଼ା ମାଡ଼େଲା ସ୍କୁଟିର ଭାଇ, ପୁରା ବିଶ୍ୱାସ କର। କେନେ ରହିଲି? ଗାଡ଼ି ଟିକେ ଷ୍ଟାର୍ଟ ବନ୍ଦ ହେଇଗଲା କେନ୍ତା।